ତ ଇଟା ହଉଛେ ଆମର ନୁନ୍ ମରିଚ। ବାକି ବାହୁବଲି ଶୀତ ମାସେ ଗାଧୁଛେ। 50 रुपया कट ओवर एक्टिंग के वजह। Hello friends, most welcome to my new vlogs. ତ ଫ୍ରେଣ୍ଡସ୍, ଆଜିର୍ ଭ୍ଲଗ୍ସ ହଉଛେ ଆମେ ବଏର୍ ଖେଇ ଯାଉଛୁଁ, ଆମେ ଦେଶୀ ଷ୍ଟାଇଲ୍, ଦେଶୀ ବଏର୍ ଆମର୍ ନଦୀ ତେ ନେବାର୍ ଅଛେ। ତ ମୁଇଁ, ମୋର୍ ବାବୁ ମାନେ ସବୁ ମିଶିକିନା ଯିମା। ତ ଭ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହିଥନ୍, ଆମେ କେନ୍ତା କରି ବଏର୍ ଖେମୁ ସବୁ, କିନ୍ ଆଡୁ ଯିମୁ ସବୁ ଦେଖାମୁ। ହ୍ୟାଲୋ ଗାଇସ୍, ତ ଆମେ ଫାଇନାଲି ପହଞ୍ଚି ଗଲୁ ନଦୀ ପାଖକେ। ତ ଗାଇସ୍, ଦେଖି ପାରୁଥିବେ, ଇ ବ୍ରିଜ ନେ ଇତନେ ଚଗି କରି ଯିବାର ପଡବା ଆମକେ। କେତେ ଡେଞ୍ଜରିୟସ୍ ଜାଗାକେ ଆମେ ଚଗି ଚଗି ଯାଉଛୁ। ହଁ, ହଁ, ରହିଛେ, ରହିଛେ। ହ୍ୟାଲୋ ଗାଇସ୍, ତ ଦେଖି ପାରୁଥିବେ କେନ୍ତା ଡେଞ୍ଜରିୟସ୍ ବ୍ରିଜ। ଇଟା ମାନେ ବ୍ରିଜକେ ଚଗି ଚଗି ଯିବାର ପଡୁଛେ। ଦେଖୁଛ କେନ୍ତା ହେଇଛେ ରୋଡ ମାନେ। ତ ଗାଇସ୍, ଫାଇନାଲି ଆମେ ଏତେ କଷ୍ଟ କରି କରି ବ୍ରିଜ ପାର ହେଇଗଲୁ। ରିତେଶ ଆସୁଛେ। ଆ, ଆ, ଆ। ଆସିଗଲୁ ନା ଫାଇନାଲି? ଇ ଗୋଟେ ଆମର ହାତୀ ନଦୀର ବ୍ୟୁଟିଫୁଲ ଭ୍ୟୁ। ଓ, ବ୍ରିଜ କମ୍ପ୍ଲିଟ ହେଇଗଲେ ତାର ଗୋଟେ ଭ୍ୟୁ ଅଲଗା ଆସବା। ଆର୍ ପାଖାପାଖି ଆର୍ 2-3 ମାସ ଲାଗି ଯାଇପାରେ, ମେ ବି ଅଧିକ ବି ହେଇଯାଇପାରେ। ତ ଫାଇନାଲି ବହୁତ କଷ୍ଟ ପରେ ଆମେ ବ୍ରିଜ ପାର ହେଇକରି ବ୍ରିଜ ଉପରକେ ଆସିଗନୁ। ତ ଏଟା ଦେଖିପାରୁଥିବେ ବ୍ରିଜ ଉପରର ଭ୍ୟୁ। ଆମର ସିଆଡ଼େ ଯିବାର ଅଛି ବଏର୍ ଖେଇ। ତ ଚାଲ। ତ ଏଟା ଏବେ ଆମେ ଚାଲି ଚାଲି ଯାଉଛୁ। ବାବୁ, ବଏର୍ ମିଲବା କି ନାଇଁ କୋଉ ଟିକେ? ମକେ ତ ମିଲବା ବୋଲି ଆଶା ନି ଲାଗବାର ବେଲେ ଏଇଟା ନି ହେଇଥିବା ପର ଲାଗୁଛି। ବଏର୍ ମିଲବା ନା, ଏତେ ଦିନ ହେଇଗଲା ନା ବଏର୍ ନି ମିଲବା ବେଲେ ଆରୁ ଆମର ଆସବା ମେହନତ ବେକାର ହେଇଯିବା। ହେତେ କଷ୍ଟ କରି କରି ବ୍ରିଜ ଚଗି କରି ଆସିଛୁ। ଦେଖୁଁ, ଦେଖୁଁ, ଆଗକେ ଯାଉଁ କାଣା ହଉଛି ଯେ। ତ ଚାଲ, ଆଗକେ ଯିମା, କଣ୍ଟିନ୍ୟୁ ରହିଥ ଭ୍ଲଗରେ। ବଏର୍ ମିଲୁଛେ କି ନାଇଁ ଯେ ଦେଖାଯାଉ। ତ ଏଇଟା ବଏର୍ ଗଛକେ ପହଞ୍ଚି ଗନୁ। ବାକି ବଏର୍ ମନ ତ ପାଚଲା ବାଇ ନାଇଁ ଦିଶବାର, ସବୁ କଞ୍ଚା କଞ୍ଚା ହେଇଛେ, କେନ୍ତା କରମୁ ଯେ ଆଗକେ ଖେମୁ? ଏ ବୁଆ, ଇଟା ବୁଡ଼ି ଗଲୁ ରେ ବୁଆ, ଇଟା ସୁଖେ ସୁଖେ ବ୍ରିଜ ଡେଗି କରି ଆସଲୁ। କେ କରମୁ ରେ ବୁଆ ଇଟା? ବଏର୍ ଖେବାକେ ମିଲବା କି ନାଇଁ ଯେ, ବଏର୍ କଞ୍ଚା କଞ୍ଚା ହେଇଛେ। ତ ଇଟା ହଉଛେ ଆମର ନୁନ୍ ମରିଚ। ବାକି ବଏର୍ ନି ମିଲବାର, କେନ୍ତା କରମୁ ଯେ ବାବୁ, ସୁଖେ ସୁଖେ ବେକାର ହେଇଗଲା ନୁନ୍ ମରିଚ। ଦେଖି ପାରୁଥିବେ, 5 କେଜି। ଏଟା ବଏର୍ ଗଛ, ବାକି ବଏର୍ ଗଛ ନେ ବଏର୍ ନି ପାଚବାର, ଅଯଥା। ବଏର୍ ତ ନି ମିଲଲା, ଆମେ ଏଟା ଆସଲୁ ତେନେ ପାର, ଆରୁ ଅଯଥା ପଲଉଛୁଁ। ଦେଖୁଛ, ବାବୁର ପୁରା ଝାଲ ମୁଣ୍ଡ ନିତ୍ରି ଗଲା ନା। ବଏର୍ ତ ନି ମିଲଲା, କାଣା କରମା, ଚାଲ ଯୁଁ, ନଦୀରେ ଗାଧି ଗୁଧା କରି ଘରକେ ପଲାମା ଆରୁ। ଯାହା ତ ବଏର୍ ଖେମୁ ବୋଲି କରି ଆଶା ଥିଲା, ସେଟା ତ ବଏର୍ ନି ମିଲଲା, ଆରୁ କାଣା କରାଯିବା? ବ୍ରିଜ ପୁରା ଚଗି କରି ଆସଲୁ। ବ୍ରିଜ ଚଗଲୁ, ଏତେ କଷ୍ଟ କନୁ, ବଏର୍ ନି ମିଲଲା। ବଏର୍ ମିଲଲା, ବାକି ବଏର୍ ନି ପାଚି। ତ ଚାଲ ପଲାମା, ହଁ। ଏବେ ଯୁଁ ଗାଧି କରି ପଲାମା ନା? ହଁ, ଗାଧି କରି ପଲାମା ଆରୁ। ତ ବର୍ତ୍ତମାନ ଆମେ ନଦୀକେ ପହଞ୍ଚି ଗନୁ, ସିଆଡ଼ୁ ଆସଲୁ, ବଏର୍ ତ ନି ମିଲଲା, ନଦୀକେ ପହଞ୍ଚିଲୁ, ଏବେ ଗାଧମୁ ଆର୍ ପଲାମୁ। ତ ଏଇଟା ହଉଛି ଆମର ନଦୀ। ତ ଏବେ ଆମେ ଆସିଯାଇଛୁ ନଦୀକେ ଗାଧବା ଲାଗି। ଶୀତ ମାସେ ବହୁତ ଥଣ୍ଡା ଲାଗୁଛେ। ମୁଇଁ ତ ଗାଧି ସାରଲି ନା, ଆମର ବାବୁ ମାନେ ଗାଧମେ। ତ ଦେଖ, ଏଟା ହଉଛେ ଆମର ବାବୁ ମାନେ ଗାଧୁଛନ୍ ନଦୀରେ। ଶୀତ ଲାଗବା କେନ୍ତା ଯେ ହୁଅ? ବାହୁବଲି ଶୀତ ମାସେ ଗାଧୁଛେ। ଜଲଦି ଗାଧ, ଜଲଦି ଗାଧ, ଜଲଦି ଗାଧ। ଦେଖୁଛ, ଦେଖୁଛ, କେନ୍ତା ଡେଗୁଛେ ଯେ ମାଛ ପରା। ଶୀତ ତ ବେଶୀ ଲାଗୁଛେ, କେନ୍ତା କରମା ଯେ? ଶୀତ ଲାଗୁଛେ? ଏ ବାବୁ, ଶୀତ ଲାଗୁଛେ କି? ଶୀତ ଲାଗୁଛେ? ଥୁରଥୁରୁଛୁ ଯେ। ସତେ ଶୀତ ଲାଗୁଛେ କି କେନ୍ତା? वाह, क्या सीन है! 50 रुपया कट ओवर एक्टिंग के वजह। ତ ଆଜିର୍ ବ୍ଲଗ୍‌ରେ ତ ବୈର୍ ଖେଇ ଯାଇଥିଲୁ, ବୈର୍ ବି ନି ମିଲଲା, କିଛି ବି ସ୍ପେଶାଲ ନି ହେଇପାରଲା ବ୍ଲଗ୍। ତ ଆଜିର୍ ବ୍ଲଗ୍‌କେ ଇନ ଏଣ୍ଡ କର୍ମା। ଯଦି ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଭିଡ଼ିଓକେ ଆଉ ସେୟାର କରବେ। Thank you.